ଏନ୍ତା କାଣା ହେଇଗଲା ଯେ ଆମର୍ ସ୍କୁଲର ଛୁଆମାନେ ଏନ୍ତା ପେଣ୍ଟ ହେଇକରି ବୁଲୁଛନ୍? ଆଜକା ଆମର୍ ସ୍କୁଲରେ ଛୁଆମାନଙ୍କର ଫଙ୍କସନ୍ ଅଛେ, ଆନୁଆଲ ଡେ ଅଛେ, ତ ହେଥିର୍ ଲାଗି ମୁଇଁ ଇଟା ସକାଳ ଧର ମୁଁ ଗାଧି ପାଧି କରି ପୁରା ରେଡି ହେଇଛେ। ଆଉ ଉପରକେ ଆସିଛେ ଖାଇବାର୍ ଲାଗି। ଆଉ ଆଜି ଟିଫିନ୍ ଦେଖ, ଇଟା ଚପାତି ସାଙ୍ଗେ ଆଲୁ ଚନା ହେଇଛେ। ତ ଇହାଦେ ଟିଫିନ୍ ଖାଏମି ଆଉ ମୁଇଁ ଇହାଦେ ସେ ଆମର୍ ହିନ୍ଦୀ ସାର୍ ଅଛେ, ତାକର୍ ସାଙ୍ଗେ ମୁଇଁ ଯିମି। ଟିଫିନ୍ କରି କରି ତଲକେ ଆଇଲା ପରେ ଦେଖସି ଯେ ରାମୁ ସାର୍ ପଲେଇ ଯାଇଥିସନ୍। ବେଲେ ତାକର୍ ସାଙ୍ଗେ ବାଇକ୍‌ରେ ବସି ଆମେ ପଲେଇ ଯାସୁ ଆମର୍ ଫଙ୍କସନ୍ ଯେନ ହଉଛେ ହେନିକି। 15-20 ମିନିଟ୍ ପରେ ଆମେ ପହଞ୍ଚି ଯାସୁ ସୁପ୍ କନଭେନସନ୍ ହଲ୍‌କେ, ଯେନ କି ଆମର୍ ପ୍ରୋଗ୍ରାମ ହେବାର୍‌କେ ଯାଉଛି। ଆମେ ଟିକେ ଏକ୍ସାଇଟେଡ୍ ହେଇକରି ସମକିରନୁ ପହେଲା ପଲେଇ ଆସୁ, ଦେଖଲା ବେଲେ କିହେ ନି ଆସନ୍। ଧୀରେ ଧୀରେ କରି ଗୁଟେ ଗୁଟେ କରି ପ୍ୟାରେଣ୍ଟସ୍ ମାନେ ତାକର୍ ଛୁଆମାନକର୍ ସାଙ୍ଗେ ଆଉଥିସନ୍। ଇଆଡ଼େ ଯେ ଆମର୍ କାନାଡା ସାର୍ ପୁରା ହିରୋ ଭଲିଆ ବନି ଠନି କରି ଏଇଥିସନ୍। ମତେ ଦେଖସନ୍ କି ହେଲୋ ହାଇ କରସନ୍ ଆଉ ଆସ ଖେଇ ଯିମା ଆସ ବୋଲସନ୍। ବ୍ରେକଫାଷ୍ଟ କରବାର୍ ଲାଗି ଆମେ ପହଞ୍ଚିସୁ କି ଇ ଭାଇମାନେ କହେସନ୍ ଯେ ପ୍ଲେଟ୍ ସରି ଯାଇଛେ, ଟିକେ ୱେଟ୍ କର ବୋଲସନ୍। ଟିକେ ୱେଟ୍ କଲା ପରେ ପ୍ଲେଟ୍ ଆସି ଯାସି, ବେଲେ ଉପମା ବାଢ଼ି ଦେସନ୍, ତାର୍ ସାଙ୍ଗେ ଦେସନ୍ ଟିକେ ଚଟନି। ମତେ ଉପମା ଚଟନି ହେତେ ଭଲ୍ ନି ଲାଗେ, ବେଲେ ମୁଇଁ ଟିକେ ବି ତାର୍ ଖାଏସି, ବାକିଟା ଫିକି ଦେସି। ଆମେ ଟିକେ ଟିକେ ଖାଇ ସାରିଲା ପରେ ପଲେଇ ଆସୁ ହଲ୍ ଆଡ଼କେ। ଆସଲା ପରେ ଦେଖବାର୍‌କେ ମିଲସି ପୂଜା ହଉଛେ, କାହେଲେ କିଛି ଜିନିଷ୍ ଷ୍ଟାର୍ଟ କରବାର୍ ଆଗରୁ ପୂଜା କରବାଟା ଜରୁରୀ ଏ।